ଆଜି ଆମେ ଏ ଗାଁ, ଏଟା ଆମର କଳାହାଣ୍ଡି, କେନ୍ ଗାଁ ଏଟା? ରେଗଡ଼ା ନୁ ଥିଲୁ। ଆଉ ଯିଏ କି ବରିଷ୍ଠ ମହାନ ମହାନ ଆଜ୍ଞା ମାନଙ୍କୁ ଟିକେ ପଚରାମା ଯେ ଆମର ଡଣ୍ କେନ୍ତା ଲାଗଲା ଆଜ୍ଞା? ଆଁ? ଭଲ୍ ଲାଗଲା ତ? ଆପଣଙ୍କୁ ଯେ? ମତେ ତ ଭଲ୍ ଲାଗଲା ରେ ବୁଆ। ହାଁ? ମତେ ତ ଭଲ୍ ଲାଗଲା। ଆର୍ ଆପଣଙ୍କୁ ଯେ? ଭଲ୍ ଲାଗଲା। ଯାହା ବି ହଉ। ଆଉ ତୁମକୁ ଯେ ଆଜ୍ଞା? ଡଣ୍ ବଢ଼ିଆ ଲାଗୁଛେ ଭାଇ। ଭଲ୍ ଲାଗୁଛେ ତ? ଡଣ୍ ବଢ଼ିଆ ଲାଗୁଛେ ପୁରା। ତମର ଲୋକ୍ ବି ଭଲ୍ ଅଛନ୍, ଠେଠେଲ୍ ଭଲ୍ ଅଛେ, ଧୁତି ଭଲ୍ ଅଛେ, ପୁରା ଟୁକେଲ୍ ଭଲିଆ ଅଛନ୍ ପୁରା। ବଢ଼ିଆ ଅଛନ୍ ପୁରା। ହଉଛେ ବୋଲି ଟିକେ ଏଟା ହଉଛେ। ଆପଣ ମାନେ ଯେତେ ଆମକୁ ଜଲ୍ଦି ଖାଇବାକେ ଦେଇଥିବେ, ହେତେ ଡଣ୍ ହେସି। ଆରୁ ଆମର ଟୁନୁ ଢିଲାରେ କାଣା କହେବେ? ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆର୍ ବର୍ତ୍ତମାନ ଅଛି ପ୍ରୋଗ୍ରାମ ସାରିକି ଇଟା ହାୱା ଟିକେ ଖାଉଛୁଁ ମହାନନ୍ଦ ଆଜ୍ଞା ଆର୍ ମୁଇଁ କରି। ଆରେ ଆଜ୍ଞା ମାନେ କୋନ ବ୍ଲଗ ଭିଡ଼ିଓ ଟେ ନଉଥିନୁ, ମାନେ ଆମର ଡଣ୍ କେନ୍ତା ଲାଗଲା ବୋଲିକରି। ଆରୁ ଆପଣ ମାନେ ବି କମେଣ୍ଟ ମାଧ୍ୟମରେ ଜଣାବେ। ଆମେ ତ ଭଲ୍ ଅଛୁ, ଆପଣ ମାନେ ବି ଭଲ୍ ଥିବେ ବୋଲି ଆମର ଆଶା। ଆଜି କେନ୍କେ ଯିମା ସାର୍? ଆଜି ପଦମପୁର ଟାଉନରେ। ଆଜି ଟାଉନ ଭିତରକେ ଫେର୍ ପଶମୁ। ଆଜି ସେନା ବି ଚୁରା, ଆଜି ତ ଇନେ ଚୁରା ଭୁଜା, ପଦମପୁର ଅଛେ। ଚୁରା ଭୁଜା ଇନେ ମିଶେଇ ଦେଇଛୁ। ଆଜି ସେନକେ ଗଲେ ଆଜି ଗୁର୍ ଭୁଜା ମିଶାମୁ ନା। ଆର୍ ଆମର ଭଞ୍ଜଙ୍ଗ ଟେ ପଚରା। ହଁ, ଦାଦା। ବହୁତ ବଢ଼ିଆ ଲାଗଲା ତ। କହୁନ୍। ମୁଇଁ ଆର୍ କାଣା କହେମି, ଯାହା ତ ମୁଇଁ ତ ବହୁତ ଥର ଦେଖିଛେଁ ତ, ବହୁତ ବଢ଼ିଆ ଲାଗ୍ସି। ହଁ। ଆର୍ ଆମର୍ ଗାଁ ବି ବହୁତ ବଢ଼ିଆ ଲାଗ୍ଲା। ଦେଖ, ଆମେ ଷ୍ଟେଜ୍ ବି ନାଇଁ ଖୁଲବାର୍ ତାଲ୍, ଏଟା ଏବେ ଖୁଲୁଛନ୍ ଏଟା। ଆଉର୍ ଦେଖ ଏଟା। କୁଲରକେ ଟିକେ ଦେଖେଇ ଦିଅ, ଫର୍ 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 କେମିତି ଥିବା। ହାୱା ଟିକେ ଖାଉଛୁଁ। ଆଉର୍ ଆଜି ଆମେ ଗାସିଲେଟ୍ ପଦମପୁର, ପୁରା ପଦମପୁର ଟାଉନ୍ ନ ଅଛେ। ଆର୍ ସେନେ ବି ମୋର୍ ମହାନନ୍ଦ ଦାଦା ମାନେ ଡାକିଛନ୍। ଆର୍ ମୋର୍ ଦାଦା ମାନଙ୍କୁ ମୁଇଁ ରିକ୍ୱେଷ୍ଟ କରମି, ଆମେ ଅଲରେଡ଼ି ବାହାରି ଯାଉଛୁଁ ଦାଦା, ଆର୍ ତମେ ସଜାଗ ହେଇଯାଅ। ବ୍ୟବସ୍ଥା କରିଥାଅ, ଆମର ଲାଗି ଖାନା ପିନା ବ୍ୟବସ୍ଥା କରିଥାଅ। ଆପଣଙ୍କୁ ଆମର୍ ଡଣ୍ କେନ୍ତା ଲାଗଲା? ଏକଦମ ବଢ଼ିଆ ଲାଗୁଛେ, ବୁଝିଲେ କି ନାଇଁ? ଦିଲ୍ ସେ କହୁନ୍। ହଁ। ଡଣ୍ ଦେଖିଛେଁ, ଗାନା ଭିତରେ ତ, ମାନେ ଯେନ୍ତା ଗାଉଛନ୍, ଆର୍ ଆକ୍ସନ୍ ବି ପୁରା, ମାନେ ଏକଦମ ବଢ଼ିଆ। ଶେଷଦେବ ନା ସମସ୍ତେ ଶୁଣିଥିଲୁ। ଚାରିଆଡ଼େ ପୁତୁରି ଆସେ। ହେଲେ ଶେଷଦେବ କେ ନାଇଁ ଦେଖିଥାଇ? ନାଇଁ, ନାଇଁ ଦେଖିଥାଇ। ହଁ, ଦେଖୁଛୁ ୟୁଟ୍ୟୁବରେ। କିନ୍ତୁ ପରଫେକ୍ଟଟା ନାଇଁ ଦେଖି। ଯାହା ବି ହଉ, ଭଲ୍ ଲାଗଲା ତ ଆଜ୍ଞା? ଆର୍ ସମସ୍ତେ ଗାଉଛନ୍ ଯେନ୍ତା ନାକି, ଏତେ ଖୁସି ଲାଗୁଛେ କି ସରିଗଲା। କାହାର କଣ୍ଠ ବି ଖରାପ ନାଇଁ ନ, କି ନାଇଁ? ଆଜ୍ଞା। ଏକଦମ ବଢ଼ିଆ ଲାଗୁଛେ। ଦର୍ଶକ ହେତ୍କି ଲାଗଲା ବୋଲେ କିଏ ବି ମାନେ ଉଠିକି ନାଇଁ ଯାଉନ୍। ହଁ, ଏକଦମ ବଢ଼ିଆ ଲାଗୁଛେ। ଆରୁ ଢୁଲିଆ ଗୋଟେ ତ କାଫି ପୁରା। ହଁ। ଛେଉଆ ଲୋକ ଶିଖୁଆ। ଛେଉଆ କିଆ ନାଇଁ ହେବାର ତାହେଲେ। ଯାହା ବି ହଉ। ଚା ପିଇମା, ଚା କର କରିମି। ଭଗବାନ ଯାହାକେ ଯେନ୍ କଲା ଦେଇଛନ୍ ନାଇଁ। ଚା ଟିକେ କରି ଆନ। ଭଲ, ପରଫେକ୍ଟ। ବଢ଼ିଆ ଲାଗଲା। ଦାଦା, ତୁମକୁ କେନ୍ତା ଲାଗଲା ଦା? ବହୁତ ବଢ଼ିଆ ହେ। ବହୁତ ବଢ଼ିଆ ଲାଗଲା। ଭଲ ଲାଗଲା ତ? ଏଇଟା ଛାଡ଼ି ଦେମା। ଆମେ ଆମର୍ ରେଗଡ଼ା ନାଇଁ କେଁ? ରେଗଡ଼ା ଗାଁରେ ଥିଲୁ। ଆଉ ଆଜି ରେଗଡ଼ାରୁ ଆମେ ଯାଉଛୁଁ ପଦମପୁର, ଗାଇସିଲେଟ୍ ପଦମପୁର, ପୁରା ଟାଉନରେ ହେବା। ଆଉର୍ ଆସୁନ୍, ଆମର୍ ରେଗଡ଼ାର ଭାଇମାନଙ୍କର ସାଙ୍ଗେ ଟିକେ କଥା ହେମା ଯେ ଆମର୍ ଡଣ୍ କେନ୍ତା ଲାଗଲା। ଭାଇ, ଦିଲ୍ଲୀପ ଭାଇ। ବହୁତ ବଢ଼ିଆ। ପହଲା ଦର୍ଶକ ମାନେ ନମସ୍କାର କରବେ। ଦାଦାର ଚ୍ୟାନେଲକେ ଯେତ୍କି ପାରୁଛନ୍ ସବସ୍କ୍ରାଇବ କରନ୍, ସେୟାର କରନ୍, ଲାଇକର କମି ନାଇଁ ହେବାର ଅଛି। ବାକି ଡଣ୍ କେନ୍ତା ଲାଗଲା? ବହୁତ ବହୁତ ବଢ଼ିଆ ହେଲା, ବହୁତ ସୁନ୍ଦର ହେଲା। ଏକ ନମ୍ବର, ଏକ ନମ୍ବର ଲାଗଲା। ଆର୍ ଡଣ୍ କେ ତ ଆର୍ ପାରି ବି ଆନବାର ଲାଗି ଆମର୍ ଗାଁରେ ଇଚ୍ଛା ଅଛି। ହଏ। ଆର୍ ଆଜ୍ଞା, ତୁମେ ଯେ ମହାପୁରୁ, ଓ ବନ୍ଧ ରାଜା, ଏଇଟା ଆମର ଆଜ୍ଞା। ଏକ ନମ୍ବର। ଆଜ୍ଞା। ପୁରା ଏକ ନମ୍ବର ତ? ଏକ ନମ୍ବର, ଏକ ନମ୍ବର। ଆଜ୍ଞା। ଆଉ ଏଇଟା ଆମର ମାମୁଁ। ଡଣ୍ ଭଲ ଲାଗଲା ତ ବୁଆ? ହଁ, ବୁଆ। ଯାହା ବି। ମୋର୍ ବହିନୀ ମାନଙ୍କୁ ପଚରାମି। ଡଣ୍ କାଣା? ଏଇଟା ସବ୍ ଖୁସି ହେଇଛନ୍। ହଉ, ଆର୍ ଏଇଟା ଆମର ଜୁଏଁ। ଭଲ୍ ତ? ହଁ। ଏଟା କେନ୍କି ଯିମା ଆଜ୍ଞା, ନମସ୍କାର। ହଁ। ଏଟା ଗାସିଲେଟ୍ ପଦମପୁର ଯାଉଛୁ। ଗାସିଲେଟ୍ ପଦମପୁର ଯାଉଛୁ। ଆଜି? ଆଜି ଆପଣ ମାନେ ଆମର୍ ଲାଗି ଯୋଗାଯୋଗ କରୁନ୍, ଆର୍ ଭଲ୍ କରି ଦେଖି ଆସୁନ୍, ଆର୍ ମାଧ୍ୟମରେ ଏନ୍ଜୟ କର୍ମା। ଏନ୍ଜୟ କର୍ମା। ସବୁ ସେନେ ସବୁ ହେବା ଟିକେ ଟିକେ। ହଁ, ସବୁ ହେବା ଟିକେ ଟିକେ। ମିଠା ଖଟା ଟିକେ ଟିକେ। ଦର୍ଶକ ବନ୍ଧୁ ଜୁହାର। ଆର୍ ଆମେ ମାନେ ଭଲ୍ ଅଛୁ, ଆପଣ ମାନେ ବି ଥିବେ ବୋଲି ମୋର୍ ଆଶା ଓ ବିଶ୍ୱାସ। ସବୁବେଲେ ଏନ୍ତା ଭଲ୍ ଥାଉନ୍, ଆମେ ତ ଭଲ୍ ଅଛୁ ସବୁବେଲେ। ଦୁଃଖ ସୁଖ ତ ମିଲି ମିଶିକି ରହିଛେ ସାର୍ ମାନେ। ପଦମପୁର। ହଁ, ଗାଇସିଲେଟ୍ ପଦମପୁର, ପଦମପୁର ଟାଉନରେ ହେବା। ପଦମପୁର ଟାଉନରେ ଆଜି ପ୍ରୋଗ୍ରାମ ହେବା। ଆର୍ ଯେତେ ବି ଆମର୍ ବାସନ ଦେବୀ ଇଏ ସପୋର୍ଟ କରୁଥିବା ଆମର୍ ଫ୍ରେଣ୍ଡ ମାନେ, ଆମର୍ ଦାଦା ମାନେ, ଭାଇ ମାନେ, ମା ବହେନ ମାନେ ବି ସଭେ, ଯେତେ ବି ଅଛନ୍ ପାଖେ ଆଖେ, ଆସୁନ୍ ଦେଖମା ଆମର୍। ଚାଲ, ଚାଲ। ଆରୁ ଏନ୍ଜୟ କର୍ମା। ସବୁ ପିଲା ଭଲ୍ ଭଲ୍ ପିଲାମାନେ ଅଛନ୍ ତ। ଟିକେ ହାଏ କରିଦିଅ ହୋ, ରଜିନ୍ ନାଇଁ ନ ବୋଲେ କମେଣ୍ଟ କରୁଛନ୍। ହଁ, ରଜିନ୍ ଟିକେ ହାଏ କରିଦିଅ। ପଦେ ମାରିଦିଅ ଟିକେ। ଡାଇଲଗ୍ ଟେ କହିଦିଅ ଟିକେ। ହଁ। କହିଦିଅ କଥା ପଦେ। ଏବେ ପିଲାମାନେ ଚାର୍ ଖାଉଛନ୍, ଗାଡ଼ି ଟିକେ ଅଟକେଇଛୁଁ ଏଇଟା। ରେ। ଚାର୍ ଖାଅ ପାର୍ଟି। ଓ ଆଜ୍ଞା, ହାଏ କରି ତ ଟିକେ। ହଁ, ଢୁଲିଆ। ଖୋଲି ଦେ, ଚାର୍ ଖାଉଛେ ଆଜ୍ଞା, ଦେଖ। ଖୋଲି ଦେ, ଖାଉଛେ ଆଜ୍ଞା। ଉତର ଆଜ୍ଞା, ଉତର। ଅଲରେଡ଼ି ଏଇଟା ସବ୍ ପିଲାମାନେ ଶୋଇଛନ୍। ଶୋଇଛନ୍। ଚାର୍ ଦେଖଲାକେ ମନ୍ ଲାଗଲା ଏଇଟା। ଏ ସବୁ ଗୋଟେ। ଯେତ୍କି ଦୁଃଖ ହେତ୍କି ସୁଖ ବୁଆ, ଜୀବନ।